ହ୍ୟାଲୋ ଫ୍ରେଣ୍ଡସ୍, ଗୁଡ୍ ଇଭିନିଂ। ଆଉ ଇଟା ହଉଛେ ସନ୍ଧ୍ୟା ବେଲର୍ ଟାଇମ୍, ଟାଇମ୍ ହେଲାନ 6:40। ଆଉ ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ବହୁତ ଭଲରେ ଥିବେ। ମୁଇଁ ତ ବିଲକୁଲ ବି ଭଲ୍ ନାଇଁନ, ଦେଖୁଛନ୍ ତ ମୋର୍ ଚେହେରା କେନ୍ତା ଦିଶଲାନ ଯେ। ଆର୍ ଜର୍ 4 ଦିନ୍ ହେଇଗଲାନ ଜର୍ ହଉଛେ, ଜର୍ ଛାଡ଼ଲାନ, ହେଲେ ଗଲେ ଭଲ୍ ନାଇଁ ଲାଗ୍ବାର୍ କେନ୍ତା ଯେ ବିଲକୁଲ ବି। ଖରା ଦିନର୍ ଜର୍ ମହା ମୁସ୍କିଲ୍ ଏ ବୁଆ, ଏନ୍ତା ଜର୍ ହେସି ବୋଲି ମୁଇଁ ନାଇଁ ଜାନି। ଇଥର ମତେ ବହୁତ୍ଟେ ପୁରା ବାଧିଗଲାନ, ଗରମ୍ କେ ଗରମ୍, ଇଆଡ଼େ ଜର୍, ଫିର୍ ଖାଇବାର୍ ପିଇବାର୍ କେ ମନ୍ ନାଇଁ ଲାଗ୍ବାର୍, ଫିର୍ ତୁଣ୍ ମୁଣ୍ ସୁଆଦ୍ ନାଇଁ କରବାର୍ କିଛି ଜାଣା ଖାଇଲେ ଗଲେ। ଟିକେ ଖାଇଦେଲେ କି ସେଟା ମନ୍ ଭରି ଯାଉଛେ, ନା ଖାଇବାର୍ କେ ମନ୍ ଲାଗ୍ବାର୍। ଫିର୍ ଭୋକ୍ କରୁଛେ, ଭୋକ୍ କଲେ ବି କାଣା ଖାଇବି, କାଣା ଖାଇବି ବାଗିର୍ ଲାଗୁଛେ, କେନ୍ସି ଜିନିଷ୍ କେ ମନ୍ ନାଇଁ ଲାଗ୍ବାର୍। ଆଉ ଇଥର ଖରା ତ ବହୁତ୍ ପୁରା ବାଧିଗଲାନ। ଆର୍ ଏଟା ଦେଖୁଛନ୍, ଆମର୍ ଛାତ୍ ଇଟା ଗୁଟେ ପରସ୍ତ ହେଇଛେ ବେଲେ ତଲକେ ତ ବହୁତ୍ଟେ ଗରମ୍ ଲାଗୁଛେ। ଏତେ ଗରମ୍, ଏତେ ଗରମ୍ ଯେ ବାପରେ ନା କହନ। ଆଉ ମତେ ଭଲ୍ ନାଇଁ ଲାଗ୍ବାର୍ ଯେ ମୁଇଁ ଭିଡିଓ ବି ନାଇଁ ବନାବାର୍। ଆଉ ସେ ଆମର୍ ନିନି ସକାଲୁ ରନ୍ଧା ବଢ଼ା କରୁଛେ, ଆରୁ ଯେତ୍କି ହେଲା ସେ ଭିଡିଓ ବନଉଛେ। ତ ମୁଇଁ ଇଟା ସନ୍ଧ୍ୟା ବେଲେ ଇଟା ଉପରକେ ଆସିଛେଁ ବସବାର୍ ଲାଗି, ଟିକେ ପବନ ଦଉଥିଲା ତ ଭଲ୍ ଲାଗ୍ବା ବୋଲି ବସିଛେଁ ବେଲେ ଆପଣମାନଙ୍କର୍ ସାଙ୍ଗେ ଟିକେ କଥା ହଉଛେଁ। ଆଉ ଫ୍ରେଣ୍ଡସ୍, ମୋର୍ ଭିଡିଓ ଭଲ୍ ଲାଗଲେ ଲାଇକ୍, ସେୟାର୍, କମେଣ୍ଟ କରବେ। ଯେନ୍ମାନେ ବି ନୂଆ ଅଛନ୍, ପ୍ଲିଜ୍ ଟିକେ ସବସ୍କ୍ରାଇବ୍ ଟିକେ କରିନେବେ। ଆଉ ମତେ ଭଲ୍ ଲାଗୁ, ତାପରେ ମୁଇଁ ଭଲ୍ ଭିଡିଓ ବନେଇକରି ଆପଣମାନଙ୍କୁ ଦେଖାବି। କାଁ କର୍ମା, ଦିହି ନସି ଗଲେ ଭଲ୍ ହେବାଟା ମୁସ୍କିଲ୍ ଏ। ମତେ ତ ପ୍ରାୟ ଜର୍ ହଉଛେ, ଇଟା କେନ୍ତା ଯେ ମାସ୍କ ଥରେ ବାଗିର୍ ହେଇଯାଉଛି। ଆର୍ ଜର୍ ହେଲେ ମତେ ସହଜେ ଫେର୍ ଭଲ୍ ଲାଗେନି, ଭଲ୍ ଲାଗିଯାଏସି। ଇଥର କେନ୍ତା ହେଲା ଯେ ଭଲ୍ ନାଇଁ ଲାଗ୍ବାର୍ ବିଲକୁଲ୍ ବି, ପୁରା ଦୁର୍ବଲ୍ ମେତାର୍ ଲାଗିଯାଉଛି। ଆଉ କାଣା କହେବି ଆଉ, ସକାଲର୍ ଭିଡିଓ କାଣା କାଣା ହେଇଛେ ଯେ ଆପଣମାନେ ଦେଖବେ। ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ସକାଲର୍ ଭିଡିଓ ଥିଲା, ଟିକେ ବାଗିର୍ ଭିଡିଓ ଇଟା ବନେଇଥିଲା। ଆଉ ଇଟା ମାନେ ଚାଉଲ୍ ବାଛୁଥିଲା, ଆଉ ଇଟା ଗୁଟେ ଶୁଇଥିଲା, ହାଏ କରୁଛେ। ଶୁଇଥିଲା ବେଲେ ସୋଚ୍ ଖଟେ ଉଣ୍ଡିଥିଲା, ଆଉ ଦେଖାଲି କ୍ୟାମେରା ବେଲେ ହାଏ କରୁଛେ। ଇଟା ମାନେ ଚାଉଲ୍ ବାଛୁଛେ, ଧାନ୍ ଗୁଟେ ଗୁଟେ ଅଛେ ଚାଉଲ୍ ଥି ବେଲେ ଟିକେ ବାଛୁଛେ। ତାପରେ ଚାଉଲ୍ ଲଗାବା। ଇଟା ଦେଖୁନ୍, ମୁଇଁ କେନ୍ତା ଦିଶୁଛେଁ ଯେ ପୁରା ଦରମରା ବାଗିର୍ ହେଇଗଲିନ। କେନ୍ତା ଦିଶଲିନ, ମତେ ନିଜେକେ ନିଜେ କେନ୍ତା ଲାଗିଯାଉଛେ ପୁରା। ଆଉ ଇଟା ଦେଖୁନ୍, ଭାତ୍ ହଉଥିଲା। ଆଜକା କିଛି ନାଇଁ ରାନ୍ଧବାର୍ ଲାଗି, କାଣା କର୍ମା ଗୁମା ବେଲା ଯେ ଆଜ୍ ପଖାଲ୍ କରତ ବୋଇଲି ମୁଇଁ। ପଖାଲ୍ ଭାତ୍ ଆଉ ଆଲୁ ଭଜା ଖାଏମା ବୋଇଲି, ଭେଲ୍ ମତେ ଭଲ୍ ଲାଗ୍ବା ବୋଲିକରି। ଯେ ହେନ୍ତା ଟିକେ ବାଗିର୍ ଖାଏଲି, ଲେମ୍ବୁ ଲୁମ୍ବା ଚିପିକରି ଟିକେ, ଆଉ ଭଲ୍ ନାଇଁ ଲାଗ୍ଲା ତଥାପି। ଦେଖୁନ୍, ଇଟା ଆମେ ଖାଉଥିଲୁ। ତାପରେ ଇଟା ବେଲୁ ବେଲି ଟାଇମ୍ ଥିଲା, ଭୋକ୍ କଲା ଯେ କାଣା ଖାଏବି ବୋଇଲି ଯେ ଆମର୍ ନିନି ଇଟା ଗୁପଚୁପ୍ ଆନି ଦେଇଥିଲା। ଗୁପଚୁପ୍ ଖାଏଲେ ଭେଲ୍ ଭଲ୍ ଲାଗ୍ବା, ଟୁନ୍କେ ସୁଆଦ୍ କର୍ବା ବୋଇଲି ଆଉ ଗୁପଚୁପ୍ ବନେଇ।